ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। ମୁଇଁ ଦିଦି ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ଆଉ ଗୋଟେ ନୂଆ ମିନି ବ୍ଲଗ୍କେ। ଆମର ବୁରୋ ବାରିନ ଆମେ ଦେଇକି ପଲେଇ ଆଇଥିସୁଁ ଏଇଟା ସନ୍ଧ୍ୟା ଟାଇମ୍ରେ ପାନି। ମୁଇଁ, ମା ଆଉ ବାପା କିନା ତିନି ଜଣ ଆସିଥିସୁଁ। ପାଏନ୍ ତ ଦେସୁଁ, ପାଏନ୍ ଦେବାଟା ତ ବାହାନା ଥିସି, ବୁରୋ ଖାଇବାର୍କେ ବହୁତ ଜୋରଟେ ମିଳିଯାଏସି। କେତେ ବୁରୋଟେ ମୁଇଁ ଖାଇଛେଁ ଯେ ତ ହେଦିନ କହିଲେ ନା ସରେନ। ତାରପରେ ଏଛିନି ଆମର ଆଇଁଷଖିଆଟେ ପଡ଼ିଛେ ତ ଘରେ, ସେଥିର୍ ଲାଗିକା ପୂଜା ନାଇଁ ହେବାର୍ ଘରେ ବଇଲେ ଫୁଲ୍ ଗୁଡ଼ାକ ସବୁଗୁଡ଼ା ରହିଯାଇଛି ବାରିନ। ତ ସବୁ ଫୁଲ୍କେ ଦେଖି ପକାଲୁ। ତାନୁ ଘରେ ବି କମ୍ ଅଛେ ବୋଲଛ କେଁ? ଘରେ ବି ଦେଖ କେନ୍ତି ପୁରା ବଡ଼ ବଡ଼ ଗୁଲାପ ଫୁଲ୍ ମାନେ ଫୁଟିଛି। ଦେଖିକିନା ତ ପୁରା ସକାଲୁ ସକାଲୁ ଏନ୍ତା ଫୁଲ୍ ଫୁଟିଥିଲେ ନା ପୁରା ଖୁସ୍ ଲାଗିଯାଏସି। ତମକେ ମାନକେ ଭଲ୍ ଲାଗ୍ସି କି ନି? ଭିଡ଼ିଓଟି ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ଟେ, ସେୟାରଟେ ଆଉ ସବସ୍କ୍ରାଇବ୍ଟେ ବି କରିଦେବ। ଧାନ ସିଝାମୁ ବୋଲିକିରି କେଡ଼େଟେ ଚୁଲା ବନେଇଛୁ ଦେଖ। ଆମନ ତ ହେନ୍ତି ଚୁଲା ବନେଇକିନି କଢ଼ାରେ ସିଝାସନ୍ ଧାନ। ତାରପରେ ଇଟା ଖରା ମାସେ ବାହାରବା କୁବି ଜଗେଇଦେଲୁନ ଏଛିନିନୁ। ତାନୁ ଫେର୍ ପଲେଇ ଆଏସୁ ଆମର୍ ବାରିକେ ଲଗେଇକି କୁବି କାଟିକେ। ଆମେ ଢୁଡ଼ାନ ପାଣି ଟିକେ ଭରିଦେଲୁ ତ ପାଣିଟା ପୁରା ଭରି ଯାଇଛେ ବେଲେ ଏଛିନି କେନ୍ଥି ମଇଲା ହେଇଛେ ଦେଖ। ତାନୁ ଯେନ୍ କୁବି ନେସନ୍ ଯେନ୍ ମାନେ, ସେମାନେ କହିଥିଲେ ଯେ ତାକର୍ ଲାଗି କାଟି ଦେଇଥିସୁଁ କୁବି। କୁବି କାଟି ସାରିକିନା ଏଇଟା ପଲେଇ ଆସିଛନ୍ ଝୁରି ମାରିକେ ଯେ ଯେନ୍ତା ନେମୁ ବୋଲିଥିସନ୍ ଝୁରି ମାନେ ତ ବେଲେ କାଟି ଦଉଥିସୁଁ। ତାରପରେ ଝୁରି ତ ଏଇଥର କାଁ ହେଲା ଯେ ଲାଗଲେ ହେଇନି ଯେତ୍କି